ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ମିଠା ଭାତର ରେସିପି। ବହୁତ ଟେଷ୍ଟି ଲାଗ୍ସି। ଆଉ ଆଗାଡ଼େ ବି ରଥଯାତ୍ରା ଆସୁଛେ, ଆପଣ ଇଟାକେ ବନେଇ କରି ପ୍ରଭୁ ଜଗନ୍ନାଥ ଭଗବାନେ ଆପଣ ଭୋଗ ବି ଲଗେଇ ପାରବେ। ତ ଇ ରେସିପି ଆମେ ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ମୁଇଁ ଇନେ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ଗ୍ଲାସ୍ ପାନି କଢ଼େଇରେ। ଆଉ ଇନେ ଦେଇଦେବି ଗୋଟେ ତେଜପତର, ଡାଲଚିନି ଆଉ ଗୋଟେ ଚକ୍ର ଫୁଲ, ଆଉ ତାକେ କଭର କରି କରି ଫୁଟବାର୍ ଲାଗି ଦେବି। ଆଉ ଇଆଡ଼େ ଗୋଟେ ବାଉଲଟେ ନେଇଛେଁ, ଆଉ ଇନେ ନେଇଛେଁ 1 କପ୍ ଅରୁଆ ଚାଉଲ ବାସୁମତୀର। ତ ଇନେ ଦେଖି ପାରୁଥିବେ ଟିକେ ଲମ୍ବା ଅଛେ, ଆପଣ ଯେନ୍ଟା ବି ଆପଣ ଅରୁଆ ଚାଉଲ ନେଇ ପାରବେ। ଅରୁଆ ଚାଉଲରେ ହିଁ ମିଠା ଭାତଟା ବନସି, ଆଉ ଯଦି ଭୋଗ ଲଗାବାର୍ ଲାଗି ଚାହୁଁଛନ୍ ତ ଅରୁଆ ଚାଉଲରେ ହିଁ ବନାବେ। ଆଉ ଇଟାକେ ମୁଇଁ ପହେଲା ଧୋଇଦେବି, ଦୁଇ ତିନି ଥର ଆପଣ ଭଲ୍ ଭାବେ ଧୋଇଦେବେ, କାଏଁଯେ କି ସେଥିରେ ବହୁତ ମଇଲା ଥିସି। ତ ଭଲ୍ ଭାବେ ପୁରା ଭାବେ ଧୋଇଦେବେ। ଆଉ ଏନେ ଦେଖିପାରୁଥିବେ, ମୁଇଁ ଥରେ ଧୋଇ ଦେଇଛେଁ। ଆଉ ଇ ପାନିଟା ପକେଇଦେବି, ତାର୍ ବାଦ ମୁଇଁ ଆଉ ଦୁଇ ଥର ଭଲ୍ ଭାବେ ଧୋଇବି। ତ ଇ ପାନିଟା ମୁଇଁ ପକେଇ ଦେଇଛେଁ, ଆଉ ଏନେ ଦୁଇ ଥର ଧୋଇଲା ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ ଇଆଡ଼େ ଆମର୍ ପାନି ବି ଭଲ୍ ଭାବେ ଫୁଟି ଗଲାନ। ଏବେ ଆମେ ଯେନ୍ ଧୋଇ କରି ରଖିଥିଲା ଆମେ ଚାଉଲଟା, ସେ ଚାଉଲଟା ଆମେ ଏନେ ଦେଇଦେମା। ଆଉ ତାକେ ଭଲ୍ ଭାବେ ଟିକେ ମିଶେଇ ଦେମା। ମିଶେଇ କରି କଭର କରି କରି ଆମେ ତାକେ 70% କୁକ୍ ହେବାର୍ ଲାଗି ଦେମା। ପୁରା କୁକ୍ ନି କରବେ, ବାକିଟା ଆମେ ପଛେ ଫିର୍ ପକାମା। ଆଉ ଇନେ ମୁଇଁ କଭର କରିଦେଇଛେଁ। ଆଉ ଏବେ ଇଟା ରେଡି ହେଇଯାଇଛେ 5 ମିନିଟ୍ ବାଦ। ବହୁତ ଜଲ୍ଦି ହେଇଯିସି ଆମର୍ ଅରୁଆ ଚାଉଲର ଭାତଟା। ତ ଇନେ ରେଡି ହେଇଯାଇଛେ। ଏବେ ଗ୍ୟାସ୍ ବନ୍ଦ କରି କରି ମୁଇଁ ତାକେ ଛାନି ଦେବି। ତ ଛାନି ଦେବେ ହେଲେ ସବୁ ପାନି ଆରାମସେ ବାହାରି ଯିସି। ତ ଇନେ ଦେଖିପାରୁଥିବେ ଆମର୍ ଭାତ କେତେ ହେଇଛେ। ଇଟା ଆଉ କୁକ୍ ହେବା, ଆଉ 30% କୁକ୍ ହେବା। ତ ଇଟାକେ ମୁଇଁ ଅଲଗ୍ କରିଦଉଛେଁ। ଆଉ ପାନିଟା ଆମେ ଫିକିଦେମା। ଏବେ ଯିମା ନେକ୍ସଟ ପ୍ରୋସେସରେ। ମୁଇଁ ଗ୍ୟାସରେ ଗୋଟେ ପ୍ୟାନ୍ଟେ ବସେଇ ଦେଇଛେଁ। ସେଥିରେ 2 ଚାମଚ ମୁଇଁ ଘି ଏଡ୍ କରିଦେବି। ଦେଶୀ ଘି ନଉଛେଁ। ଦେଶୀ ଘି ନେବେ, ବହୁତ ଟେଷ୍ଟି ଲାଗ୍ସି ଆମର୍ ମିଠା ଭାତ। ସେଥିରେ ଇନେ କାଜୁ ଦେଇ ଦଉଛେଁ ଆଉ କିସମିସ୍ ଦେଇଦେବି ଆଉ କିଛି ନଡ଼ିଆ ଛୋଟ ଛୋଟ ଖଣ୍ଡ କରିଦେଇଥିଲି, ତାକେ ମୁଇଁ ଭାଜିଦେବି। ଆଉ ଇନେ ମୁଇଁ ନଡ଼ିଆ କୋରା କିଛି ରଖିଛେଁ, ସେଟା ପଛରେ ଏଡ୍ କରବି। କାଏଁଯେ କି ଇଟା ଗୋଟା ଗୋଟା ଅଛେ, ତ ଇଟା ଟିକେ ଭାଜବା ଲାଗି ଟାଇମ୍ ଲାଗ୍ବା, ଆଉ ସେଟା ନଡ଼ିଆ କୋରା ଅଛେ ଯେହେତୁ ସେଟା କମ୍ ଟାଇମରେ ଭାଜି ହେଇଯିବା। ତ ଏବେ ଯେତେବେଲେ କାଜୁ, କିସମିସ୍ ଆଉ ନଡ଼ିଆ ଭାଜି ହେଇଥିଲା, ତାର୍ ବାଦ ମୁଇଁ ନଡ଼ିଆ କୋରାକେ ଏଡ୍ କରିଦେଇଛେଁ ଆଉ ଭାଜିଦେବି ସବୁଟାକେ ଏକା ସାଙ୍ଗେ। ଆଉ ଇନେ ଦେଖିପାରୁଥିବେ ଆମର୍ କିସମିସ୍ ବି ଭଲ୍ ଭାବେ ଫୁଲି ବି ଯାଇଛେ ଆଉ ବଢ଼ିଆ ଭାବେ ଇନେ ଭାଜି ହେଇଗଲା। ଏବେ ମୁଇଁ ତାକେ କାଢ଼ିଦେବି ଗୋଟେ ପ୍ଲେଟରେ। ଇନେ ଦେଖିପାରୁଥିବେ କେତେ ସୁନ୍ଦର ତାର୍ କଲର୍ ଆସିଛେ। ଏବେ ସେଟା ସାଇଡରେ ରଖିକରି ଇଥିରେ ହାଫ୍ କପ୍ ମୁଇଁ ମିଲ୍କ ଏଡ୍ କରବି ଆଉ ହାଫ୍ କପ୍ ପାନି ଏଡ୍ କରବି। ଆଉ ସବୁକେ ଭଲ୍ ଭାବେ ମିଶେଇ ଦେବି ଆଉ ଫୁଟବାର୍ ଲାଗି ଟିକେ ଛାଡ଼ିଦେବି। ଏବେ ଇନେ ଟିକେ ଫୁଟି ଆସଲା, ସେଥିରେ ହାଫ୍ କପ୍ ମୁଇଁ ଚିନି ଏଡ୍ କରୁଛେଁ ଆଉ ତାକେ ଭଲ୍ ଭାବେ ମିଲେଇ ଦେବି। ଟିକେ ପୁରା ମେଲ୍ଟ ହେଇଯିବା ଯେତେବେଲେ ଚିନିଟା ନା, ତାର୍ ବାଦ ଆମେ ଭାତଟାକେ ଏଡ୍ କର୍ମା। କିନ୍ତୁ ଭାତ ଏଡ୍ କରବାର୍ ଆଗରୁ ମୁଇଁ ଟିକେ ଫ୍ରୁଟ୍ କଲର୍ ନଉଛେଁ, କାଏଁଯେ କି ଆମର୍ ମିଠା ଭାତଟା ଟିକେ ୟେଲୋ କଲର୍ ଥିସି, ଆପଣ ଦେଖିଥିବେ। ତ ଫ୍ରୁଟ୍ କଲର୍ ନେଇଯିବେ। ଯଦି ଫ୍ରୁଟ୍ କଲର୍ ନି ଥିବା, ଆପଣ ହଲ୍ଦି ଗୋଟେ ପିଞ୍ଚ ଏଡ୍ କରିପାରବେ। ତ ଇନେ ମୁଇଁ ଭଲ୍ ଭାବେ ମିକ୍ସ କରିଦେଇଛେଁ, ଦେଖିପାରୁଥିବେ ଚିନି ବି ଆମର୍ ଭଲ୍ ଭାବେ ମେଲ୍ଟ ହେଇଯାଇଛେ। ଏବେ ଆମେ ଭାତଟାକେ ଏଡ୍ କରିଦେମା। ତ ଭାତକେ ଇନେ ଆମେ 1ରୁ 2 ମିନିଟ୍ ପକାମା, ବେଶୀ ନି ପକାବେ, କାଏଁଯେ କି ଅରୁଆ ଭାତ ଏ, ବାସୁମତୀ ଭାତ ଏ, ତ ବହୁତ ଜଲ୍ଦି ମାନେ କୁକ୍ ହେଇଯିସି, ତ ବେଶୀ ଟାଇମ୍ ନି ପକାବେ। ଆଉ ଇନେ ଭଲ୍ ଭାବେ ମିକ୍ସ କରିଦଉଛେଁ ମୁଇଁ। ଏବେ ମୁଇଁ ଇଲାଚି ପାଉଡର ଏଡ୍ କରିଦେବି। ତ 1 ଚାମଚ ଇଲାଚି ପାଉଡର ଦେଇକରି ଭଲ୍ ଭାବେ ମିକ୍ସ କରିଦେବି। ଆଉ ଇନେ ଦେଖିପାରୁଥିବେ ଆମର୍ ପାନିଟା ବି ଶୁଖି ଆସ୍ଲାନ, ଆମର୍ ଚିନି ପାନିଟା। ଆଉ ଏବେ ମୁଇଁ ତାକେ କଭର କରିଦେବି। କଭର କରି କରି ଆମେ 1 ମିନିଟ୍ ତାକେ ଛାଡ଼ିଦେମା, ତାକି ଯେନ୍ ଏକ୍ସଟ୍ରା ପାନି ଯେନ୍ ଅଛେ ସବୁ ଶୁଖି ଯିବା, ଆମର୍ ଚାଉଲ୍ ସବୁ ସୋକ୍ କରିନେବା। ଆଉ ଇନେ 1 ମିନିଟ୍ ହେଇଯାଇଛେ, ମୁଇଁ କଭର ଖୋଲି କରି ଦେଖଉଛେ ଆପଣକେ। ଦେଖିପାରୁଥିବେ ପାନି ପୁରା ଶୁଖି ଯାଇଛେ ଆଉ ଆମର୍ ଚାଉଲ୍ ବି ପୁରାପୁରି କୁକ୍ ହେଇଯାଇଛେ। ଆଉ ଇନେ ଆମର୍ ଭାତ ବି ପୁରା ଗୋଟା ଗୋଟା ହେଇଛେ। ବହୁତ ଭଲ୍ ଭାବେ ଆମର୍ ମିଠା ଭାତ ବନିକରି ରେଡି ହେଇଯାଇଛେ। ଇଟାକେ ଆପଣ ରଥଯାତ୍ରା ଦିନ ବନଉନ୍ ଆଉ ପ୍ରଭୁ ଜଗନ୍ନାଥ ଭଗବାନ ନେ ଭୋଗ ଲଗଉନ୍। ଆଜିର ରେସିପି ଆପଣକେ ଭଲ୍ ଲାଗିଥିବା ଆଶା କରୁଛେଁ। ଏବେ ମୁଇଁ ଗୁଟେ ପ୍ଲେଟ୍‌ରେ ଇଟା ସର୍ଭ କରିଦଉଛେଁ ଆଉ ସାଇଡ୍‌ରେ ଯେନ୍ ଭାଜି କରି ରଖିଥିଲି କାଜୁ, କିସମିସ୍ ଆଉ ନଡ଼ିଆ, ତାର୍ ଉପରେ ଇନେ ଗାର୍ନିଶ କରିଦଉଛେଁ। ତ ଆଜିର ରେସିପି ମୋର୍ ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଯଦି ରେସିପି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର କରବା ଲାଗି ନି ଭୁଲବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ଅପସନ୍‌କେ କ୍ଲିକ୍ କରିଦେବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଆଜି ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.